ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡା ସିଷ୍ଟର ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ହଉଛେ ସକାଲର ଭିଡିଓ, ଯେନ୍ଟା କି ଦେଖୁନ୍, ବାଟେ ବାଟେ କେତେ ଫୁଲ୍ ଫୁଟିଛେ, ଆମରଟା ପୁରା ସୁନ୍ଦର ଦିଶୁଛେ। ତ ଚାଲୁନ୍, ଭିଡିଓରେ ଇହାଦେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆସିଥିବେ ସବସ୍କ୍ରାଇବ୍ କରବେ। ତ ସକାଲୁ ଉଠିକରି ଫୁଲ୍ ଫୁଟଲାଟା ଦେଖବେ ବୋଇଲେ ବହୁତ ମନ୍ ଶାନ୍ତି ଲାଗ୍ସି। ତ ଇଟା ଜଲଖିଆ କରବାର୍ ଟାଇମ୍ ହେଇଗଲାନ, ଯେନ୍ତା ଆମର୍ ନିତ୍ୟକର୍ମ ଗଧା ପଧା ସବୁ ସାରିକରି, ଚାହା ପାଏନ୍ ସାଧା ପହେଲା ଥରେ ତ ପିଇ ସାରଲୁନ ଟିକେ ଟିକେ। ଆଉ ଇଟା ଟିଫିନ୍‌ର ଲାଗି ବ୍ୟସ୍ତ ଅଛେ ମୁଇଁ। ଇଟା ଆଲୁ ତାମାନେ କରିଦେଲିନ ହେଟା ମସଲା। ତ ନାନୀ ଇଆଡ଼େ ଭାତ୍ ଚୁଲ୍ହି ଲଗେଇ ଦେଇଛନ୍, ଆଉ ଯେ ଇଆଡ଼େ ଗୋଲ୍ ଗୋଲ୍ କରିଦଉଛନ୍, ଆଉ ମୁଇଁ ସିଆଡ଼େ ଯେ ହେଟା ବେସନ୍ ବୁସନ୍ ଗୁଲୁଛେଁ। ବୋଇଲେ ଦୁଇ ଆଡ଼ୁ ଏନ୍ତା ଜଣେ ହେନ୍ତା ଗୋଲା କରିଦେବେ ଆର୍ ବେସନ୍ ଗୁଲିକି ରଖ୍ବେ ବୋଇଲେ ନିକେ ହେଇଯାଏସି। ତ ଟିକେ ଥଣ୍ଡା ହେଲେ ଯେ ହାତେ ଗୁଲା କରି ହେସି ବୋଇଲେ ନି, ହେଟା ମସଲାକେ ଆଘ ବନେଇଦେଲି। ଆଉ ଇଟା ଆଲୁ ଚପ୍ ବନାମୁ ଆଜି ଟିଫିନ୍‌ରେ। ତ ସେଥିର ଲାଗି ଆମରଟା ନି ଘିନବାଟା ବହୁତ କମ୍ ହେସି, ହେନ୍ତା କେନ୍ ଅକସ୍ମାତ୍ ହେନ୍ତା ଘିନାଘୁନି କରି କରି ଖାଏସୁଁ, ନାଇଁ ହେଲେ ଆମେ ଅଧିକାଂଶ ଦିନ ଟିଫିନ୍ ଘରେ ବହୁ ଏନ୍ତା ଛନା ପନା ବି ବହୁ କରସୁଁ ନିଜେ ନିଜେ। ଆଉ ଯେ ନି ଛୁଆମାନଙ୍କୁ ନି ବାକି ଘିନଲାଟା ଜହ ପସନ୍ଦ, ଘରେ କଲାଟା କିହେ ବି ଛୁଅନ୍ ନାଇଁ। ଆଉ ଆପଣମାନେ ଆର୍ ଗୁଟେ ଭିଡିଓରେ ବି ଦେଖି ପାରୁଥିବେ, ଯେନ୍ଟା କି ସେ ତାମାନେ ତେଲ୍ ଭଲ୍ 10 ଥର ଛାନଲାଟା ବି ଖାଉଥିବେ, ବୋଲୁଥାନ୍ ଆର୍ କହୁଥାନ୍, ହେନ୍ତା ପୁରା 10 ଥର ଛାନି କରି ଦେଲେ ବି ସେଟା ତାହାକୁ ଭଲ୍ ଲାଗ୍ସି। ଆର୍ ଘରେ ନି ଭଲ୍ ଫ୍ରେଶ୍ ଫ୍ରେଶ୍‌ଟା କରବେ ବୋଇଲେ ବି କାହାକେ ପସନ୍ଦ ନି ଆସେ, ହେନ୍ତା ହେସି। ତ ବାହାରର୍ ଜିନିଷ୍ ନି ଟିକେ ବି ଯେ ଘିନଲାଟା ଖାଇବେ ବୋଇଲେ, ତାର୍ ମାନେ ସେଟା ଭଲ୍ ଲାଗ୍ସି। ଆର୍ ଘରେ ଯେନ୍ତା କରି ସୁନ୍ଦର କରି ବନାଲେ ବି ନାଇଁ ଆର୍ ଖାଉଛୁଁ, ବାକି ମନ୍‌କେ ନି ଆସେ। ଘିନଲାଟା ଜହ ପସନ୍ଦ କରସନ୍ ଅଧା ଲୋକ୍, ବାକି ଆମର୍ ଘରେ ଘିନଲାଟା ହେତେ ପସନ୍ଦ ନାଇଁ କରନ୍, ହେଟା କହେସନ୍ ଖାଲି ହେନ୍ତା ବୋଲିକରି, ବୋଇଲେ ଆମେ ସେଟାକେ ଖେଚଡ଼ରେ ତାହାକୁ ଉଡ଼େଇ ଦେସୁଁ। ତ ଇଟା ନି ଭାତ୍ ହେଲା ପରେ ଇଟା ନାନୀ ଚୁଲ୍ହିରେ ବାଇଗନ୍ ପୁଡ଼େଇ ଦେଇଛନ୍। ଆରୁ ଚୁଲ୍ହିରେ ପୁଡ଼ା ତ ବହୁତ ଟେଷ୍ଟି ଲାଗ୍ସି ସବୁ ଯାକର୍, ଆର୍ ହେନ୍ତାଟା କାହିଁ ପାଇବେ? ଗ୍ୟାସ୍‌ରେ ଯେତେ ପୁଡ଼ାଲେ ବି ଭଲ୍ ନି ଲାଗେ, ଚୁଲ୍ହି ପୁଡ଼ାଟା ଯେନ୍ତା ହେସି ଯେ। ତ ହେଟା ତାପରେ ଇଟା ଭାତ୍ ବି ବହୁତ ଟାଇମ୍ ପୁରା ଫୁଟୁଛେ ବୋଇଲେ ନି, ଭାତ୍ ତାମାନେ ଇଆଡ଼େ ଜଲଖିଆ ହେଲା ବେଲକେ ଭାତ୍ ହେଇ ବସେଇ ଦେଇଥିସୁଁ, ହେନ୍ତା କରସୁଁ। ତାପରେ ଭାତ୍ ହେଇଗଲା ପରେ ନି ଭାତ୍ ସିଆଡ଼େ ନାନୀ ଗୋଲା ଗୁଲି କରୁଛନ୍, ଆରୁ ତାପରେ ଗୁଲା କରି ସାରଲା ପରେ ମୁଇଁ ଏଟା ତେଲ୍ ବସେଇ ଦେଇଥିଲି। ଆଉ ଯେ ଇଟା ବେସନ୍ ଗୁଲିଥିଲି ନ ହେଟା ଆଘ ବୋଇଲେ ଦୁଇ ଆଡ଼ୁ ଏଟା ହଉଥିଲା। ତ ଟିକେ ଗୁଲି କରି 5 ମିନିଟ୍ ରଖିଦେବେ ବୋଇଲେ ବହୁତ ବଢ଼ିଆ ହେସି। ଆଉ ଏଟା ଆଲୁ ଚପ୍‌କେ ଫେର୍ ଛାନି ଦଉଛେନ। ଆଉ ଛାନତେଲ୍ ଗଲେ ନିକେ ଆମର୍ ଘରେ ସବକୁ ଦେଇତେଲ୍ ଯାଏସୁଁ, ଗରମ ଗରମ ଖାଇତେଲ୍ ଯାଏସୁଁ। ତାପରେ ଆମେ ସାରଲା ପରେ ତାମାନେ ଅଧା ପୁରା ହେଇ ସାରଲା ପରେ ଠିକ୍ ଦେଇ ଦେଲା ବେଲକେ ବି ନି ଇ ଲୋକ୍ ବି ସାରି କରି ତାପରେ ଦାଦା ଘରକୁ ସବକୁ ନାନୀ ବାଢ଼ି ଦଉଥିସନ୍, ମୁଇଁ ଇଆଡ଼େ କରସି ବୋଇଲେ ଭାତ୍ ହେଇଗଲାନ। ଭାତ୍ ହେଇ ସାରଲା ପରେ ତାପରେ ଏଇଟା ସବକୁ ଟିଫିନ୍ ମାନେ ଦେଇଦେମୁ। ଆଉ ଭାତ୍‌ଟା ଆମର୍ ଜଲ୍ଦି ରାନ୍ଧି ଦେସୁଁ, ଚୁଲ୍ହି ରାନ୍ଧସୁଁ ବୋଲିକରି, ବୋଇଲେ ଏଇଟାକେ ଛାନି ଦଉଛେଁ ଆରୁ ସବକୁ ଏଇଟା ଖାଇବାକେ ଦେଇଦେମା। ଥଣ୍ଡା ପାନି ଭିଡିଓ। ବେଶୀ ଥଣ୍ଡା ନି ପିଇ, ନର୍ମାଲିଟା ପିଇ ଇହାଦେ। ଗରମ ହେନ୍ତା ଲାଗ୍ବା, ସକାଲୁ ଖାଲି ପେଟେ ପିଇବୁ ବୋଇଲେ। ହେ ଦେ ମିଶେଇ ଦେ, ହେନ ଅଛି ବୋତଲରେ। ତ ହେଟା ଭାତ୍ ହେଇଗଲା, ଦାଏଲ୍ ବି ମୁଇଁ ପ୍ରେସର୍‌ରେ ବସେଇଥିଲି, ଦାଏଲ୍ ବି ହେଇଯାଇଥିଲା ନା। ଆମର୍ ଜଲଖିଆ କରୁନ୍ କରୁନ୍ ନିକେ ଦାଏଲ୍ ଦୁଲା ହେଇଯାଏସି। ବୋଇଲେ ଏଇଟା ତାମାନେ ଲୋପା ବାପା ଖାଇସାରଲେନ, ମୁନି ନି ଖାଏ ବୋଇଲେ ହେଟା ବିସ୍କୁଟ୍ ଆଉ ଯେ ଚାହା ଆଉ ପାଏନ୍ କରି ସେ ପାଏନ୍ ପିଇଲା ଆଉ ହେଟା ଚାହା ଆର୍ ବିସ୍କୁଟ୍ ଖାଇମି ବୋଲା, ସେ ଆଲୁ ଚପ୍ ନି ଖାଏ ବୋଲା। ହେଟା ତାର୍ ମନ୍ ଯେନ୍ ଦିନ ଯେନ୍ତା ଲାଗ୍ସି। ଆର୍ ଆଲୁ ଚପ୍ ହେନ୍ତା ହି ଦୁଇ ଜଣ ନି ଖାନ୍, ମୁନି ଆର୍ ଲୋପା କରି। ସେନ୍ତା ଦିନେ ଭୁଜାଟେ ସାନି ସୁନା ଦେସି ବୋଇଲେ ଖାଇଦେସନ୍, ଗାଲି ଗୁଲା ଦେମି ବୋଇଲେ। ବୋଇଲେ ମଝିଆ ଦା ଖାଇସାରଲେନ, ହେଟା ବଡ଼ଦା ଖାଉଛନ୍, ଏନ୍ତା ଦେଇ ଦେସୁଁ ଆର୍ ଆମେ ଏନ୍ତା ବସିକରି ଖାଇସୁଁ ଏକା। ବୋଇଲେ ଥରେକେ ଜଲଖିଆ କାମ୍ ଖାଇଦେଲେ ନି କାମ୍ ପଟି ଯାଏସି। ଆର୍ ଇ ଲୋକକୁ ବି ଭଲ୍ ଲାଗ୍ସି, ତାର୍ ମାନେ ନିଜେ ବି ସୁସ୍ଥରେ ଖାଇ ପାରବ, ଦେଇଦେଲେ ସବକୁ ବଡ଼୍ ଲୋକ୍ ମାନଙ୍କୁ। ନାଇଁ ହେଲେ ତ ହେନ୍ତା ଯଦି ଲେଟ୍ ହେଲେ ବି ଖାଇଦେସୁଁ ନିକେ, ବାକି ହେନ୍ତା ତ ଲେଟ୍ କେଭେ ନି ହୁଏ ଯେ, ସେନ୍ତା ଦିନେ ଅଧେ ନି ଖାଉଁ ବୋଲେ ସେଟା ଅଲଗା ହେସି। ବୋଇଲେ ଏଇଟା, ତାପରେ ଆମର୍ ଟିଫିନ୍ ଇଟା ହେଇଗଲାନ, ଆଉ ସମସ୍ତେ ବସିକରି ଆଉ ଟିଫିନ୍ ସରଲା ପରେ ଫେର୍ ଯେନ୍ ବାକି ଅଛେ ରନ୍ଧା ବଢ଼ା, ମଜା ଘଷା, ତାପରେ ସେଟା ଚାଲବା, ହେନ୍ତା ହେସି। ତ ଆଲୁ ଚପ୍ ନିକେ ମୁଇଁ ବି ଜହ ନିକେ ମୁଇଁ ପକୁଡ଼ି ବାଗିନ୍ କରିଦେଇଛେଁ। ଆର୍ ଦେଖୁନ୍, ଖାଉଛେଁ ପାଲକର୍। ଆରୁ ଆଲୁ ଚପ୍ ଟିକେ ମତେ ବି ପସନ୍ଦ ନି ଲାଗେ ହେତେ, କରସିଁ, ବାକି ନିକେ ହେତି ଉଇଲ୍ ଟିକେ ଦେଇକରି ଛାନି ଦେସି। ତ ହେଟା ସରଲା ପରେ ଇଟା ଆମିଲ୍ ଟିକେ ବସେଇଥିଲି ଚୁଇଲ୍ ଆଡ଼େ, ଅଲଗା ଆଡ଼କେ ଇଟା। ତ ଆମିଲ୍ ବି ହେଇଗଲାନ, ଆଉ ତୁନ୍ ଶାଗ୍ ଅଲଗାଟା ବି ରାନ୍ଧି ରୁନ୍ଧା ସାଇଲିନ ସବୁ। ଆଉ ଇଟା ଆମିଲ୍‌କେ ବସେଇ ଦେଇଛେଁ। ଦିଅ। ତ ଇଟା ଲୋପା ମଗେଇଥିଲା ପେଣ୍ଟ ଦୁଇଟା ପାର୍ସଲ୍ ମେସୋରେ। ତ ମେସୋରେ ମଗାଲେ ନିକେ ଭଲ୍ ଆଏସି କପଡ଼ା ଲତା, ବାକି ନିକେ କେବେ ବି ଭୁଲ୍ କାମ୍ ନି କରବେ। ଯେନ୍ ଫେସବୁକ୍‌ରେ ଯେନ୍ ଦେଇଥିସି ନିକେ ଫ୍ଲିପକାର୍ଟ, ମେସୋ କାଣା କାଣା ବୋଲିକରି, ସେଥିରେ କେଭେ କେଭେ ବି ନି ମଗାବେ। ବହୁତ ବଡ଼ ଭୁଲ୍ କାମ୍ ହେଟା ମଗାବାରଟା। ଆଉ ଆପଣମାନେ ଇ ମେସୋ, ଫ୍ଲିପକାର୍ଟରୁ ସେଥିରୁ ମଗାବେ ବୋଇଲେ ଚଲବା, ବାକି ସେଟା ରିଟର୍ନ ବି କରିପାରବେ। ବାକି ନିକେ ଫେସବୁକ୍ ତରଫରୁ ଯଦି ସେନ୍ତା କରି ମଗାବେ ବୋଇଲେ ନିକେ କେତେବେଲେ ବି ରିଟର୍ନ ନି କରନ୍। ତ ଇଟା ଦେଖୁନ୍, ଇଟା ପେଣ୍ଟ ଦୁଇ ଖଣ୍ଡ ସେ ମଗେଇଥିଲା। ଆଉ ଯେ ବଢ଼ିଆ ବି ଆଇଛେ ଆର୍ ଭଲ୍ କପଡ଼ା ବି ଆଇଛେ। ତ ମତେ ବି ତ ବହୁତ ଭଲ୍ ଲାଗଲା। ଏନ୍ତା ଜିନିଷଟେ ମଗାବେ ଭଲ୍‌ଟା ହେଲେ ଭଲ୍ ଲାଗ୍ସି। ତ ଏବେ ଇଟା ପାର୍ସଲ୍ ମାନେ ଟିକେ ମଗାଲା କେ ନିକେ, ତାମାନେ ଇଟା ଯେନ୍‌ଟା ମଗାଲାଟା ଭଲ୍‌ଟା ହେଇଥିଲା, ବାକି ନିକେ ଫେସବୁକ୍‌ରଟା ଦାମ୍ ଦେଇଥିଲି, ବାକି ନିକେ ପୁରା ଘଟିଆ ଲେକିରି ଶାଢ଼ୀ ଗୁଟେ ସେଟା ପଠେଇଥିଲା। ମୁଇଁ ଶାଢ଼ୀଟେ ଦେଖିକରି ମଗେଇଥିଲି, ମୁଇଁ ନିଜେ ମଗେଇଥିଲି, ମୋର୍ ଭୁଲ୍‌ର ଲାଗି ସେଟା ହେନ୍ତା ହେଇଗଲା। ତ ଇଟା ମୁଇଁ ଫେର୍ ଆର୍‌ଥରେ ଇଟା ଇ ଭିଡ଼ିଓରେ କହୁଛେ, କେବେ ବି ହେ ଭୁଲ୍ କାମ୍ ନି କରବେ ବୋଲିକରି। ତ ଇଟା ବହୁତ ବଢ଼ିଆ ହେଇଛେ। ତାପରେ ନିକେ ମୁନିର୍ ଲାଗି ବି ଦୁଇ ଖଣ୍ଡ ମଗା ହେଇଛେ, ସେ ବି ମୁଇଁ ବି ପିନ୍ଧମି ବଏଲା। ସେ ଯେହେତୁ ନି ଦେଖିଥାଇ ବଏଲେ ନିକେ ଇଟା ସେ ପିନ୍ଧବା ଦୁଇ ଖଣ୍ଡ ଆଉ ତାର୍ ଲାଗି ଦୁଇ ଖଣ୍ଡ ମଗେଇ ଦେଇଛେଁ। ଦୁଇ ଜଣଙ୍କର୍ ଲାଗି ମଗାଲେ ହେନ୍ତା ଯେନ୍‌ଟା ହଉ ଅଲଗା ଅଲଗା କରି କରି, କଲର୍ ମାନେ ଅଲଗା ଅଲଗା କରି କରି ସମାନଟା ଏକା ମଗେଇ ଦେସି। ତ ଇଟା ଦୁଇପହରେ ନିକେ ଅଲଗା ଦିନର୍ ଭିଡ଼ିଓ ଟିକେ ଇଟା, ଇଟା ମଡ଼ା କରିଦେଇଥିଲୁ, ଆଉ ଯେ ତାମାନେ ମୁଇଁ ଭିଡ଼ିଓ ଟିକେ ରଖିଥିଲି, ଏଥି ଏଡ଼୍ କରିଦେଇଛେଁ। ତ ଇଟା ନିକେ ଇନ ମୁଇଁ ରେସିପି ବନାସି ଆଉ ଦେଶୀ ରାନ୍ଧଲାଟା ବେଲେ ନିକେ ଇଟା ନାନୀ ମଡ଼ା ଗଢ଼ି ଦେଇଥିଲେ, ଆରୁ ମୁଇଁ ଠିକ୍ ରନ୍ଧା ସରଲା ପରେ ଏଥିରେ ଚୁଲି ଛାଁତଲ୍ ହଉଛେ ବି ଇଠାନ, ଆର୍ ଏତେ ଖରା କରୁଛେ ଯେ ନି କହୁନ, ପୁରା ଝାଲ୍ ମୁହଁ ନିଥରି କରି କାଣା ରେସିପି ଦେମି, ବହୁତ ପରିଶ୍ରମ କରବାକେ ପଡୁଛେ। ତ ଚୁଇଲ୍‌ରେ ପୁରା ନିଆଁରେ ଘାଣ୍ଟି ହେଇ ହେଇ କରି ପୁରା କରବାକେ ପଡୁଛେ। ଆଉ କାଁ କରବେ, ମନୁଷ୍ ତ ଜୀବନର୍ ଆସ୍ ଗୁଟେ ବୋଲସନ୍, ସେନ୍ତା ଏ। ତ ବେଲେ ସେଥିରେ ଏକା ଦେସି, ତାମାନେ ଘରର୍ କାମ୍ ସାରି କରି ରେସିପି କଲା ବେଲକେ ବହୁତ ଟାଇମ୍ ହେଇଯାଏସି ମତେ। ବେଲେ ଇଟା ଆମର୍ କାଠ ରଖା ହେଇଛେ କି ନି, ବେଲେ ଏତେ ଜାଗା ପୁରା ମେଲା ଯାଏ, ଏଟା ଚୁଇଲ୍ ପକେଇ କରି ସୁନ୍ଦର କରି। ଆଉ ଇନ ରାନ୍ଧିଲେ ଏତେ ଆରାମ ଲାଗୁଛେ ବି ଯେ ନି କହୁନ, ପୁରା ବଢ଼ିଆ ଲାଗୁଛେ। ତ ଏଇଟା ନିକେ ଏଇଟା ମଡ଼ା କରିଦଉଛୁଁ, ସୁଜି ମୁଠେ, ତାମାନେ ମଙ୍ଗଳବାର ଦିନଟା ଏଇଟା, ମଙ୍ଗଳବାର ଦିନ ସେ ପୂଜା କଲାଟା ନଡ଼ିଆ ଥିଲା, ତାର୍ ଆର ଦିନ ଫାଲେ ଦି ଫାଲ୍ ଥିଲା ବେଲେ ମିଶେଇ କରି ଖରାପ ହେଇଯାଏସି ବେଲେ, ଆର୍ ସୁଜି ମଡ଼ା ଟିକେ କଲୁ। ବହୁତ ଦିନୁ ବି ନି କରିଥେଇ ମଡ଼ାଟା, ହେଥିର ଲାଗିରେ କଲୁ।